ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର। ପହେଲା ମୁଖିଆ ଖବର। ପ୍ରଧାନମନ୍ତ୍ରୀଙ୍କର ଅଧ୍ୟକ୍ଷତାରେ କେନ୍ଦ୍ର କ୍ୟାବିନେଟ୍‌ର ଚାଷୀମାନଙ୍କର ଲାଗି ଗୁରୁତ୍ୱପୂର୍ଣ୍ଣ ନିଷ୍ପତ୍ତି। ଡିଏପି ସାର୍ 50 କେଜି ବେଗ୍ ପିଛା 1350 ଟଙ୍କା ଥି ପାଏବେ ଚାଷୀ। ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆଏବା ଆର୍ଥିକ ବଛର ତକ୍ ରହେବା ଜାରି। ଇ ବଛର ଫେବୃଆରୀ ମାସୁ ରାଇଜେ ଲାଗୁ ହେବା ଆୟୁଷ୍ମାନ ଭାରତ ଯୋଜନା, କହେଲେ ସ୍ୱାସ୍ଥ୍ୟମନ୍ତ୍ରୀ। ଓଡ଼ିଶାର ନୂଆ ରାଜ୍ୟପାଲ ଭାବେ ହରିବାବୁ କମ୍ଭମପତି ଆଏବା ଶୁକ୍ରବାର ଦିନ ନେବେ ଶପଥ। ଆଉର୍ ହକି ଇଣ୍ଡିଆ ଲିଗ୍‌ର 5 ନମ୍ବର ଦିନେ ଆଏଜ୍ ଶ୍ରାଚୀ ରାହା ବେଙ୍ଗଲ ଟାଇଗରକେ ଭେଟବା ଟିମ୍ ଗୋନାସିକା ଦଲ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତା ଥି ହେଇଥିବା କେନ୍ଦ୍ର କ୍ୟାବିନେଟ୍ ବୈଠକ ଥି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ଆର୍ ପୁନର୍ଗଠିତ ପାଣିପାଗ ଭିତ୍ତିକ ଫସଲ ବୀମା ଯୋଜନାକେ 2025-26 ତକ୍ ଜାରି ରଖବାର୍‌କେ ଅନୁମୋଦନ ମିଲିଛେ। ଇଥିର୍ ଲାଗି 2021-22 ନୁ 2025-26 ତକ୍ ମୋଟ 69,515.71 କୋଟି ଟଙ୍କାର ବ୍ୟୟବରାଦ ହେଇଛେ। ଇ ନିଷ୍ପତ୍ତିର୍ ଲାଗି 2025-26 ତକ୍ ଦେଶର ଚାଷୀମାନେ ପ୍ରତିରୋଧ ନାଇଁ କରି ହେଉଥିବାର ପ୍ରାକୃତିକ ବିପର୍ଯ୍ୟୟନୁ ଫସଲ ନୁକସାନର ମୁକାବିଲା ଥି ସାହାଯ୍ୟ କରବା। ଇତାର ଛଡ଼ା ଇ ଯୋଜନାର କାର୍ଯ୍ୟକାରିତା ଥି ବ୍ୟାପକ ଜ୍ଞାନକୌଶଲର ବ୍ୟବହାର ଲାଗି ସ୍ୱଚ୍ଛତା ଆଉ ଦାବି ଗଣନା ଆର୍ ସମାଧାନ ବଢ଼ାବାର ଲାଗି କେନ୍ଦ୍ର କ୍ୟାବିନେଟ୍ 824.77 କୋଟି ଟଙ୍କାର ଇନୋଭେସନ ଆର୍ ଟେକ୍ନୋଲୋଜି ଲାଗି ଗୁଟେ ପାଣ୍ଠି ଗଠନ କରବାର ଲାଗି ଭିଲ୍ ଅନୁମୋଦନ ମିଲିଛେ। ପାଣିପାଗ ସୂଚନା ଆର୍ ନେଟୱାର୍କ ଡାଟା ସିଷ୍ଟମ ୱିଣ୍ଡସ୍, ବ୍ଲକ ସ୍ତର ଥି ସ୍ୱୟଂଚାଲିତ ପାଣିପାଗ କେନ୍ଦ୍ର ଏଡବ୍ଲ୍ୟୁଏସ୍ ଆର୍ ପଞ୍ଚାୟତ ସ୍ତର ଥି ସ୍ୱୟଂଚାଲିତ ବର୍ଷା ମାପକ ଏଆରଜି ଥାପନା କରବାର୍‌କେ ଲକ୍ଷ୍ୟ ରଖାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କ୍ୟାବିନେଟ୍‌ର ଇ ନିଷ୍ପତ୍ତିକେ ସ୍ୱାଗତଯୋଗ୍ୟ ବୋଲି କହେବାର ସହିତ ଆମେ ଆମର୍ ଅନ୍ନଦାତା ଚାଷୀ ଭାଇ ବହେନମାନଙ୍କର ଲାଗି ଗର୍ବିତ, ଯେନ୍‌ମାନେ ଦେଶକେ ଖାଦ୍ୟଶସ୍ୟ ଯୁଗେଇ ଦେବାର୍ ଲାଗି କଡ଼ା ପରିଶ୍ରମ କରସନ୍। 2025ର ପହେଲା କ୍ୟାବିନେଟ୍ ଆମର୍ ଚାଷୀମାନଙ୍କର ବିକାଶ ଲାଗି ସମର୍ପିତ ବୋଲି ଗଣମାଧ୍ୟମକେ ପ୍ରଧାନମନ୍ତ୍ରୀ କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତା ଥି ହେଇଥିବାର କେନ୍ଦ୍ର କ୍ୟାବିନେଟ୍ ବୈଠକ ଥି ଚାଷୀମାନକୁ ସୁଲଭ ମୂଲ୍ୟ ଥି ଡାଇ ଏମୋନିୟମ୍ ଫସଫେଟ୍, ଡିଏପି ସାର୍‌ର ନିରନ୍ତର ଯୁଗାବାର୍ ଲାଗି ଏନବିଏସ୍ ସବସିଡି 3500 ଟଙ୍କା ହାର ଥି ଡିଏପି ଉପରେ ଏକକାଳୀନ ଖାସ୍ ପ୍ୟାକେଜ୍‌କେ ଏନବିଏସ୍ ସବସିଡି ଠାନୁ 3500 ଟଙ୍କା ବଢ଼ାବାର୍ ଲାଗି ସାର୍ ବିଭାଗର ପ୍ରସ୍ତାବକେ ଅନୁମୋଦନ ମିଲିଛେ। ଇ ବାବଦେ କେନ୍ଦ୍ର ସରକାର 3850 କୋଟି ଟଙ୍କା ଅତିରିକ୍ତ ଖର୍ଚ୍ଚା ବହନ କରବେ। ଇଥିର୍ ଲାଗି ରିହାତି ସୁଲଭ ଆର୍ ଉପଯୁକ୍ତ ଦର ଥି ଚାଷୀମାନକୁ ଡିଏପି ମିଲବାରଟା ସୁନିଶ୍ଚିତ କରାଯାଇ ପାରବା। ନୂଆଦିଲ୍ଲୀ ଠାନେ କ୍ୟାବିନେଟ୍ ବୈଠକ ଉତରୁ ଗଣମାଧ୍ୟମକେ ସୂଚନା ଦେଇକରି ସୂଚନା ଆଉ ପ୍ରସାରଣ ମନ୍ତ୍ରୀ ଅଶ୍ବିନୀ ବୈଷ୍ଣବ କହିଛନ୍, ଚାଷୀମାନେ 50 କିଲୋଗ୍ରାମ ବେଗ୍ ପିଛା 1350 ଟଙ୍କା ଥି ଡିଏପି ସାର୍ ପାଏବାରଟା ଜାରି ରହେବା। ଅତିରିକ୍ତ ଖର୍ଚ୍ଚା କେନ୍ଦ୍ର ସରକାର ବହନ କରବେ। ରାଇଜେ ଆଏବା ଫେବୃଆରୀ ମାସୁ ଆୟୁଷ୍ମାନ ଭାରତ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା ଲାଗୁ ହେବା ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଗଣମାଧ୍ୟମକେ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍ ଯେ ଆୟୁଷ୍ମାନ ଭାରତ ସହିତ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନାକେ ମିଶାଯିବା ଆର୍ ରାଇଜେ ଇ ଯୋଜନାର କାର୍ଯ୍ୟକାରିତା ଦିଗେ ସରକାର କାମ କରୁଛନ୍। ଇଥିର୍ ଲାଗି ନିୟମାବଳୀ ତିଆରି ଶେଷ ଖେପେ ପହୁଞ୍ଚିଛେ। ରାଇଜେ 1 କୋଟି ପରିବାରର 3.5 କୋଟି ଲୁକ୍‌କୁ ଇ ଯୋଜନା ଥି ସାମିଲ କରାଯିବା। ଦେଶେ 30,000 ହସ୍ପିଟାଲନ ଇ ଯୋଜନାର ସୁବିଧା ମିଲିପାରବା। ଫି ପରିବାରର ପୁରୁଷଙ୍କୁ 5 ଲାଖ ଆର୍ ମହିଳାଙ୍କୁ 10 ଲାଖ ଟଙ୍କା ତକ୍ ଚିକିତ୍ସା ସୁବିଧା ମିଲବା ବୋଲି ସ୍ୱାସ୍ଥ୍ୟ ମନ୍ତ୍ରୀ କହିଛନ୍। ମନ୍ତ୍ରୀ ଆହୁରି କହିଛନ୍ ଯେ ଇ-କେୱାଇସି ଡାଟାବେସ୍‌କେ ଆଧାର କରିକରି ହିତାଧିକାରୀମାନକୁ କାର୍ଡ ବଣ୍ଟାଯିବା। ଯେନ୍‌ମାନକର ଇ-କେୱାଇସି ନାଇଁ ହେଇ, ସେମାନକର ନାଁକେ ସରକାର ବିଚାରକେ ନେବେ ବୋଲି ମନ୍ତ୍ରୀ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟର ନୂଆ ରାଜ୍ୟପାଲ ଭାବେ ହରିବାବୁ କମ୍ଭମପତି ଆଏବା 3 ତାରିଖ ଶୁକ୍ରବାର ଦିନ ଶପଥ ନେବେ। ରାଜଭବନ ଠାନେ ଶପଥ ଗ୍ରହଣ ସମାରୋହ ଅନୁଷ୍ଠିତ ହେବା। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଉର୍ ରାଜ୍ୟ ମନ୍ତ୍ରିମଣ୍ଡଳର ବହୁତ ସଦସ୍ୟ ଉପସ୍ଥିତ ରହେବେ। ଆଏବା କାଏଲ ଶ୍ରୀ କମ୍ଭମପତି ଓଡ଼ିଶା ଆସବେ। ଓଡ଼ିଶା ପହୁଞ୍ଚିଲା ଉତରୁ ସେ ପୁରୀ ଯାଇକରି ଶ୍ରୀଜୀଉଙ୍କର ଦର୍ଶନ କରବେ ବୋଲି ରାଜଭବନ ତରଫୁ ସୂଚନା ଦିଆଯାଇଛି। ସାରା ରାଇଜେ ଆଏଜ୍ ଇଂରାଜୀ ନୂଆ ବଛର 2025 ବହୁତ ଉସ୍ନାକି ଥି ପାଲନ କରାଯାଉଛେ। ଇ ଅବସରେ ଗଲା ଅଧା ରାତିନୁ ନୂଆ ବଛରକେ ସ୍ୱାଗତ ଜନେଇକରି ଭିନ୍ ଭିନ୍ ଅନୁଷ୍ଠାନ, ସଂଗଠନ, ବ୍ୟକ୍ତି ବିଶେଷଙ୍କର ତରଫୁ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ଆଏଜ୍ ଭୋର୍ନୁ ଲୁକେ ଭିନ୍ ଭିନ୍ ଦେବାଦେବୀଙ୍କର ମନ୍ଦିର ଯାଇକରି ସେନ ପୂଜାର୍ଚ୍ଚନା କରୁଛନ୍। ଇଂରାଜୀ ନୂଆ ବରଷ ଅବସରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଦେଶବାସୀଙ୍କୁ ଅଭିନନ୍ଦନ ଜଣେଇକରି 2025 ସମକର୍ ଜୀବନ ଥି ଖୁସି, ଶାନ୍ତି, ସମୃଦ୍ଧି ଆନୁ ବୋଲି ସେ କାମନା କରିଛନ୍। ରାଷ୍ଟ୍ରପତି ସଭେ ଏକଜୁଟ ହେଇକରି ଦେଶ ତଥା ପୃଥିବୀର ଅନ୍ତର୍ଭୁକ୍ତି ଆଉ ଉଜ୍ଜ୍ୱଳ ଭବିଷ୍ୟତ ଲାଗି କାମ କରବାର୍ କେ ଆହ୍ୱାନ ଦେଇଛନ୍। ଉପରାଷ୍ଟ୍ରପତି ଜଗଦୀପ ଧନଖଡ଼ ତାଙ୍କର ଶୁଭେଚ୍ଛା ବାର୍ତ୍ତା ଥି ଦେଶବାସୀଙ୍କୁ ଅଭିନନ୍ଦନ ଜନାବାର ସହିତ 2047 ବିକଶିତ ଭାରତ ଗଠନ ସହିତ ସମ୍ବିଧାନର ନିର୍ମାତାଙ୍କର ସପନକେ ସାକାର କରବାର ଲାଗି ଚେଷ୍ଟା କରବାର କେ କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇ ନୂଆ ବରଷ ସମକର୍ ଲାଗି ସମ୍ଭାବନା, ସଫଳତା ଆଉ ଅସରନ୍ତି ଖୁସି ଆନୁ ବୋଲି କହିଛନ୍। ଶ୍ରୀ ମୋଦି ଦେଶବାସୀଙ୍କ ନିରାମୟ ଜୀବନ ସହିତ ପ୍ରଗତି କାମନା କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟବାସୀଙ୍କୁ ନୂଆ ବରଷ ଉଦେ ଶୁଭକାମନା ଜଣେଇକରି ସମୃଦ୍ଧ ଆଉ ବିକଶିତ ଓଡ଼ିଶା ଗଠନ ଦିଗେ ସଂକଳ୍ପ ନେବାର କେ ଆହ୍ୱାନ ଦେଇଛନ୍। ସିଆଡ଼େ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆ ବରଷ ସମକର୍ ଲାଗି ସମ୍ଭାବନା ଆର୍ ନୂଆ ଉତ୍ସାହର ବରଷ ହେଉ ବୋଲି ତାଙ୍କର ବାର୍ତ୍ତା ଥି କହିଛନ୍। ନୂଆ ବରଷ ଅବସରେ ଶ୍ରୀକ୍ଷେତ୍ର ପୁରୀନ ଆଏଜ୍ ଜବର ଭିଡ଼ ହେଇଛେ। ଲକ୍ଷାଧିକ ଭକ୍ତ ଆର୍ ଶ୍ରଦ୍ଧାଳୁ ଶ୍ରୀମନ୍ଦିରନ ମହାପୁରୁମାନଙ୍କର ଦର୍ଶନ କରିଛନ୍। ରାତି 12 ବାଜିକରି 35 ମିନିଟ୍ ଥି ଶ୍ରୀମନ୍ଦିର ଦ୍ୱାର ଫିଟା ଯିବାର ଉତରୁ ଭକ୍ତ ଆର୍ ଶ୍ରଦ୍ଧାଳୁମାନେ ଶୃଙ୍ଖଳିତ ଭାବେ ବ୍ୟାରିକେଡ୍ ଦେଇକରି ଦର୍ଶନ ଲାଗି ସିଂହଦ୍ୱାର ବାଟେ ଯାଉଛନ୍। ସିଆଡ଼େ ଶୃଙ୍ଖଳିତ ଭାବେ ଭକ୍ତମାନେ ମହାପୁରୁମାନଙ୍କର ଦର୍ଶନ କରିଥିବାର ବେଲେ ସମୁଦ୍ର ଖଣିନ ଆଏଜ୍ ସକାଲୁ ସୂର୍ଯ୍ୟୋଦୟ ଦେଖବାର ଲାଗି ଜବର ଭିଡ଼ ଜମିଥିଲା। ଶୃଙ୍ଖଳିତ ଦର୍ଶନ ଆର୍ ଭିଡ଼କେ ନିୟନ୍ତ୍ରଣ କରବାର ଲାଗି 60 ପ୍ଲାଟୁନ ପୁଲିସ ଫୋର୍ସ ମୁତୟନ କରାଯାଇଛି। ସାରା ରାଇଜେ ଆଏଜଠାନୁ ସଡ଼କ ସୁରକ୍ଷା ସପ୍ତାହ ପାଲନ କରାଯାଉଛି। ସଡ଼କନ ଦୁର୍ଘଟଣାକେ ରୋକବାର ସହିତ ଟ୍ରାଫିକ ନିୟମକେ ପାଲନ କରବାର ଲାଗି ଛାତ୍ରଛାତ୍ରୀଙ୍କନୁ ନେଇକରି ସରକାରୀ ସ୍ତର ଆର୍ ଭିନ୍ ଭିନ୍ ସଂଗଠନ ତରଫୁ ସଚେତନତା କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛି। ସଡ଼କ ଦୁର୍ଘଟଣା ଥି ଅଏତକାନୁ ଅଏତକା ଜୀବନ କେନ୍ତା କରି ରକ୍ଷା କରାଯାଇ ପାରବା, ସେ ବାବଦେ ବାର୍ତ୍ତା ଦିଆଯାଉଛି। ଇ ବଛର ସଡ଼କ ସୁରକ୍ଷା ସପ୍ତାହର ବାର୍ତ୍ତା ହେଉଛି, ସୁରକ୍ଷିତ ଭାବେ ଘରକୁ ଫେରନ୍ତୁ। ଜିଲ୍ଲା ସ୍ତର ଥି ଆଞ୍ଚଲିକ ପରିବହନ କାର୍ଯ୍ୟାଳୟ ଆର୍ ପୁଲିସର ମିଲିତ ସହଯୋଗ ଥି ଭିନ୍ ଭିନ୍ ସଚେତନତାମୂଳକ ସଡ଼କ ସୁରକ୍ଷା କାର୍ଯ୍ୟକ୍ରମମାନ ଆୟୋଜନ କରାଯିବା। ରାଜ୍ୟ ସରକାର ଆଏଜ୍ ତିନ୍ ଜଣ ବରିଷ୍ଠ ଆଇପିଏସ୍ ଅଧିକାରୀଙ୍କୁ ଡିଜିପି ପାହ୍ୟାକେ ପଦୋନ୍ନତି ଦେଇଛନ୍। ସେମାନେ ହେଉଛନ୍ 1993 ବ୍ୟାଚ୍ର ଆଇପିଏସ୍ ଅଧିକାରୀ ବିନୟ ତୋଷ ମିଶ୍ର, ଆରପି କୋଚେ ଆର୍ ସୁଶାନ୍ତ କୁମାର ନାଥ। ଇ ବାବଦେ ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ବିଜ୍ଞପ୍ତି ପ୍ରକାଶ ପାଇଛେ। ଦେବଗଡ଼ ଜିଲ୍ଲା ପ୍ରଶାସନ ଆର୍ ସଂସ୍କୃତି ବିଭାଗ ତରଫୁ ଜିଲ୍ଲା ସଂସ୍କୃତି ଭବନଠାନେ 32 ନମ୍ବର ଦେବଗଡ଼ ଜିଲ୍ଲା ପ୍ରତିଷ୍ଠା ଦିବସ ପାଲିତ ହେଇଯାଇଛି। ଇ ଅବସରେ ଜିଲ୍ଲାପାଲ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତା ଥି ଆୟୋଜିତ କାର୍ଯ୍ୟକ୍ରମ ଥି ଦେବଗଡ଼ ବିଧାୟକ ରୋମାଞ୍ଚ ରଞ୍ଜନ ବିଶ୍ୱାଳ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। କାର୍ଯ୍ୟକ୍ରମ ଥି ଅତିଥିମାନେ ଦେବଗଡ଼ ଜିଲ୍ଲାର ଗଠନ ଲାଗି ଅବଦାନ ଥିବାର ମୁଖିଆ ବ୍ୟକ୍ତିବିଶେଷଙ୍କୁ ସୁରତା କରବାର ସହିତ ଜିଲ୍ଲାକେ ଗୁଟେ ବିକଶିତ ଜିଲ୍ଲା ଭାବେ ଗଢ଼ବାର ଲାଗି କହିଥିଲେ। ସୁବର୍ଣ୍ଣପୁରର ଭୀମଭୋଇ କଳାମଣ୍ଡଳ ପଡ଼ିଆଠାନେ ଆଏଜ୍ ପଏଁରି ତିହାରର ରୌପ୍ୟ ଜୟନ୍ତୀ ଉତ୍ସବ ଉଦ୍ଘାଟିତ ହେଇଯାଇଛି। 3 ଦିନ ଧରିକରି ହେବାରକେ ଥିବା କାର୍ଯ୍ୟକ୍ରମ ଥି ରାଜ୍ୟ ଆର୍ ଜାତୀୟ ସ୍ତରର ନୃତ୍ୟ ଦଲ ଇଥି ଭାଗ ନେବେ। ବରଗଡ଼ ବିଶ୍ୱପ୍ରସିଦ୍ଧ ଧନୁଯାତ୍ରା ମହୋତ୍ସବ ଆଏବା 3 ତାରିଖନୁ ମୂଲ ହେବା। ଇଥିର୍ ଲାଗି ପ୍ରସ୍ତୁତି ଜୋରସୋର ଥି ଚାଲିଛେ। ଧନୁଯାତ୍ରା ଅବସରେ ଆଏଜ୍ ବରଗଡ଼ ମହିଳା କଲେଜ ସାମନା ଥି ରଙ୍ଗୋଲି ପ୍ରତିଯୋଗିତା ଅନୁଷ୍ଠିତ ହେଇଯାଇଛି। ଇଥି 50ନୁ ଅଏତକା ଦଲ ଭାଗ ନେଇଥିଲେ। ଇନ ଜନେଇ ଦିଆଯାଇପାରେ ଯେ ଆଏବା ଶୁକ୍ରବାର ସକାଲ ବେଲା ସାଂସ୍କୃତିକ ଶୋଭାଯାତ୍ରାର ସହିତ ବରଗଡ଼ଠାନେ ବିଶ୍ୱପ୍ରସିଦ୍ଧ ଧନୁଯାତ୍ରା ମୂଲ ହେବା। ରାଉରକେଲା ବିର୍ସା ମୁଣ୍ଡା ଆନ୍ତର୍ଜାତୀୟ ହକି ଷ୍ଟାଡିୟମଠାନେ ଚାଲିଥିବାର ହକି ଇଣ୍ଡିଆ ଲିଗ୍‌ର ଆଏଜ୍ 5 ନମ୍ବର ଦିନେ ଶ୍ରାଚୀ ରାହା ବେଙ୍ଗଲ ଟାଇଗର ଆର୍ ଟିମ୍ ଗୋନାସିକା ଦଲ ଭିତରେ ମେଚ୍ ହେବା। ରାତିର୍ 8 ବାଜିକରି 15 ମିନିଟ୍ ଥି ଖେଲ୍ ମୂଲ ହେବା। ଇନ ଜନେଇ ଦିଆଯାଇପାରେ ଯେ ଗଲା କାଏଲ୍ ହାଇଦ୍ରାବାଦ ତୋଫାନ୍ସ ଦଲ 5-4 ସୁଟ୍ ଆଉଟ୍ ଥି ଦିଲ୍ଲୀ ଏସଜି ପାଇପର୍ସକେ ହରେଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଧାନମନ୍ତ୍ରୀଙ୍କର ଅଧ୍ୟକ୍ଷତା ଥି କେନ୍ଦ୍ର କ୍ୟାବିନେଟ୍‌ର ଚାଷୀମାନଙ୍କର ଲାଗି ଗୁରୁତ୍ୱପୂର୍ଣ୍ଣ ନିଷ୍ପତ୍ତି। ଡିଏପି ସାର 50 କେଜି ବେଗ୍ ପିଛା 1350 ଟଙ୍କା ଥି ପାଏବେ ଚାଷୀ। ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆଏବା ଆର୍ଥିକ ବଛର ତକ୍ ରହେବା ଜାରି। ଇ ବଛର ଫେବୃଆରୀ ମାସୁ ରାଜ୍ୟେ ଲାଗୁ ହେବା ଆୟୁଷ୍ମାନ ଭାରତ ଯୋଜନା, କହେଲେ ସ୍ୱାସ୍ଥ୍ୟମନ୍ତ୍ରୀ। ଓଡ଼ିଶାର ନୂଆ ରାଜ୍ୟପାଲ ଭାବେ ହରିବାବୁ କମ୍ଭମପତି ଆଏବା ଶୁକ୍ରବାର ଦିନ ନେବେ ଶପଥ। ଆଉର୍ ହକି ଇଣ୍ଡିଆ ଲିଗ୍‌ର 5 ନମ୍ବର ଦିନେ ଆଏଜ୍ ଶ୍ରାଚୀ ରାହା ବେଙ୍ଗଲ ଟାଇଗରକେ ଭେଟବା ଟିମ୍ ଗୋନାସିକା ଦଲ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।